ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ମୋର୍ ଜୁହାର। ଆଶା କରୁଛେଁ ସଭେ ବଢ଼ିଆରେ ଥିବେ। ଆଉ ଆମେ ବି ତା ଭଲ୍ ଅଛୁ ନ, ବଢ଼ିଆ ଅଛୁ କହୁନ୍ ତ। ଥଣ୍ଡା ଥଣ୍ଡି ଟିକେ ଲାଗିଛେ ବାକି। ଆଉ ଇଟା ସକାଲୁ ଦେଖୁନ୍, ଭେଣ୍ଡି ପାତଲ୍ଘଣ୍ଟା କର୍ମି ସକାଲର୍ ଭାତ୍ ଖାଇବାର୍କେ, ବାସି ଖାଇବାର୍କେ। ତ ସେଥିର୍ଲାଗି ଇଟା ଭେଣ୍ଡି କାଟୁଛେଁ, ଭେଣ୍ଡି ପାତଲ୍ଘଣ୍ଟା କର୍ମି ବୋଲି। ଆଉ ଭାତ୍ଟା ବସିଛେ, ହେଇଗଲାନ ବାକି ଇଟା ନ। ଭାତ୍ ହେଇସାରିଲା ପରେ ତାପରେ ଇଟା ଭେଣ୍ଡି ପାତଲ୍ଘଣ୍ଟା କରିନେମି ଦେଖୁନ୍। ତ ଇଟା ପାତଲ୍ଘଣ୍ଟା ଦେଇଥିଲି ସୋର୍ଷ ଲେସୁନ୍ ମିର୍ଚା ଦେଇକରି। ଦେଖୁନ୍, ଏଠି କଢ଼େଇଟା ହଲି ଯାଏସି ଏଟାକେ। ଏଟା ଢାପି ନେମି। ପାତଲ୍ଘଣ୍ଟା ହେଇସାରିଲା ପରେ ତାପରେ ଭେଣ୍ଡିଟା ଭଜା ହେଇସାରିଛି, ଭେଣ୍ଡିକେ ଦେମା ସେଥିନ୍। ଆଉ ଭେଣ୍ଡି ପାତଲ୍ଘଣ୍ଟା ହେଇଗଲା କହୁନ୍ ତ, ମୁଇଁ ଆଉ ନା ଦେଖେଇନ ଆପଣମାନଙ୍କୁ। ଭେଣ୍ଡି ପାତଲ୍ଘଣ୍ଟା କଲା ଟାଇମ୍କେ ଆଉ ନା ଦେଖେଇନ। ଏଟା ବାବୁ କହୁଥିଲା କିନି ଅଟା ପ୍ରସାଦ ରାନ୍ଧି ନେବ ବୋଲିକରି କେତେ ଦିନୁ। ତ ଏଇଟା ମୁଇଁ ଅଟା ଭାଜି ନଉଛେଁ ତାର୍ ଲାଗି। ଅଟା ପ୍ରସାଦ କହେସି, ମୋହନ ଭୋଗ ଯେନ୍ ହେସି। ତ ସେଟାକେ ଅଟା ପ୍ରସାଦ, ମା ଅଟା ପ୍ରସାଦ ଖାଇମି ବଲସି ବେଲେ ଏଟା ଭାଜି ନଉଛେଁ। ଆଉ ଏଟା ଯା ବ୍ରଶ୍ କରବୁ, ମୁଇଁ ଅଟା ପ୍ରସାଦ ରାନ୍ଧି ନଉଛେଁ କହେଲି, ପଲେଇ ଆସ୍ଲା। ଆଉ ମୁଇଁ କରି ଲାଗମି ବୋଲିକରି ଏଟା କହୁଥିଲା। ତ ଦେଖୁନ୍ କେନ୍ତା କରି ଲାଗୁଛେ ଯେ। ଆଉ ଦେଖୁନ୍, ତାମାନେ ଚିନି ଦେମି ବୋଲି ମଲମଲଉଛେ, ଆଉ ଏଇଟା ଚିନି ଦଉଛେ। ଟିକେ ଟିକେ ଦଉଛେ, ଭଲ୍ କରି ଦେ ବଏଲି ବେଲକେ। ଆଉ ତାପରେ ଯେତେବେଲେ ଦୁଇ ତିନି ଥର ଦେଇ ସାରିଥିଲା, ଲାଷ୍ଟକେ ଆମକେ ଟିକେ ଦେ ବେଲକେ ଜହ ଦେଇନେଲା। ଆଉ ଏଇଟା ଦେଖୁନ୍, ଏଇଟା ହେନ୍ତା ଭାଜି ନେମି। ଆଉ ଅଧା ଶୁଖା ରଖିନେଇଥିମି, ହେତ୍କି ଜହ ହେଇଯିବା। ଦୁହି ମାମୁଁ ଭଞ୍ଜା ଖାଲି ଖାଏସନ୍। ମୁଇଁ ବି ହେତେ ମନେ କରେ ଗାଧି କରି ଆସ୍ଲେ ମୁଇଁ ଭାତ୍ ଖାଏସି, ମୋର୍ ବାପା ଭାତ୍ ଖାଇନେସନ୍। ଆଉ ମୋର୍ ମା ତ ଏନ୍ତାଟା ମନ୍ ନାଇଁ କରବାର୍, ଅମିଲତା ହେଇଯାଉଛେ ବୋଲିକରି। ସେ କିଛି ନାଇଁ ଖାଏବାର୍ ଡରେ ଡରେ ହେନ୍ତାଟା। ମାନେ ଏଟା ଅଧା ରଖିନେଲି, ଆଉ ଅଧା ଥିନ୍ ପେନ୍ ଦେମି। ପେନ୍ ଟିକେ ଦେ ବଏଲି ଯେ ଏଟା ଦେଖୁନ୍, କେନ୍ତା ପେନ୍ ଦେବା ଯେ ନାଇଁ କହନ, ପୁରା ଘିନି ଆନିଛେ କହେବ। ପେନ୍ ଟିକେ ଅନକେ ଦେ ବେଟା ବୋଇଲେ ଥିପେ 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 ହଉଛେ ନ। ଦେଖୁନ୍ ଏଟା କେନ୍ତା ଟିକେ କେହି ନାଇଁ ଲାଗ୍ଲା ସେଟା। ତିନ୍ ଥର୍ ଚାଏର୍ ଥର୍ ଏନ୍ତା ପେନ୍ ଦେଲା, ତାପରେ ଥେଇ ଦେ, ମୁଇଁ ଦେମି ନ କହେଲି। ଆଉ ହେ ପେନ୍ ଦଉଛେ, ଦଉଛେ, ଆଉ ତାମାନେ ଫେରି ପିଇ ନେଲା ତ ମୁଇଁ ଆଉ ନାଇଁ ଦେ କହେଲି ହେଟାକେ। ଫେର୍ ଦେ ବସୁଥିଲା ଦେଖୁନ୍। ନେ, ନେ, ନେ ଦେ ପିଇଲା ପେନ୍ ବଏଲି। କେନ୍ ଛୁଆ ଗୁଟେ ଆସ୍ବା ବେଲେ ତାର୍ ସାଙ୍ଗେ ଖାଉଥିବା ବେଲେ ଖାଏବାକେ ଦେବା ବେଲେ ଅଇଁଠାଟା ଭଲ୍ ନାଇଁ ହୁଏ, ଯେତେ ଛୁଆ ବଏଲେ ବି। ଆଉ ହେଟା ତାପରେ ମୁଇଁ ପେନ୍ ଦେଲି ବେଲେ ଫେର୍ ତାମାନେ ପେନ୍ ଦଉଥିଲା। ସେତେବେଲେ ଫେର୍ ଜହ ଦେଇନେଲା। କାଣା କହେବ, ଚିନି ଯେନ୍ତା ଜହ କରିନେଲା, ପେନ୍ ବି ହେନ୍ତା କରିନେଲା। ଆଉ ଏଟା ନାଇଁ କହନ ତାର୍ ଔଷଧ୍। ଆଉ ଏଟା ଦେଖୁନ୍ କେନ୍ତା ଖିଜେଇ ଲାଗୁଛେ ଯେ। ବହୁତ୍ ବେଲେ ବହୁତ୍ ଉତ୍ପାତ୍ ହେଇଯାଉଛେ, ନାଇଁ କହନ। ଏଟା ହେଇସାରିଲା ପରେ ମୁଇଁ ତାହାକେ ଖାନା ପିନା ଦେଇନେଲି ଆଉ ଗାଧି ଗଲି। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ସମସ୍ତଙ୍କୁ ମୋ ଜୁହାର। ଆଉ ଆପଣ ସମସ୍ତଙ୍କୁ ଆମର୍ ଚ୍ୟାନେଲ୍ରେ ସ୍ୱାଗତ ଜଣାଉଛେଁ। ଆଉ ଏଟା ଦେଖୁନ୍, ମୁଇଁ ବ୍ଲାଉଜ୍ଟେ ଥିଲା କାଜ୍ ବଟମ୍ କରବାର୍କେ, ତ ଏଇଟା କାଜ୍ ବଟମ୍ କରୁଛେଁ। ଆଉ ସିଆଡ଼େ ଆମର୍ ମାଟିର୍ ଘର୍ ଗୁଟେ ଥିଲା, ତ ସେ ମାଟିର୍ ଘର୍କେ ଧସ୍କଉଛୁଁ ବେଲେ ଏଇଟା କାମ୍ ଚାଲିଛେ। ତ ପଖାଲ୍ ପୁଖଲି ବଢ଼େଇ ନେଇଛେଁ, ତିନ୍ ଜଣ୍ କାମ୍ କରୁଛନ୍, ସେତାକୁ ଦେବାର୍କେ ଲାଗ୍ବା। ଆଉ ଏଇଟା ଜଣକର୍ ବ୍ଲାଉଜ୍ଟେ ଥିଲା, ତ ସେମାନେ ଫୋନ୍ କରିଛନ୍ ନେଇ ଆସ୍ବାର୍କେ ବେଲେ କାଜ୍ ବଟମ୍ ନାଇଁ କରିଥି, ତ ଏଇଟା କାଜ୍ ବଟମ୍କେ କରିନେସି କହୁଛେଁ। କେତେଟେ ଅଛେ ବ୍ଲାଉଜ୍, ବାକି ମୁଇଁ ମୋର୍ କାମ୍ ଲାଗି ବି, ଘରର୍ କାମ୍ ଲାଗି ମୁଇଁ କରି ନାଇଁ ପାରବାର୍ ନ। ସାତ୍ ଆଠ୍ ଖଣ୍ଡ ବ୍ଲାଉଜ୍ ଅଛେ, ସବୁ ବ୍ଲାଉଜ୍ ସିଲାଲେ ଯାଇକି ଏଥର। କାଁ କରବ, କବାର୍ କାମ୍, ଘରର୍ କାମ୍ କରି କରି, କବାର୍ କାମ୍ କରି କରି କିନି ପୁରା ହଇରାଣ ଲାଗିଯାଏସି। ଏଟା ମଇଦାନେ ଇହାଦେ ତ ମଇଦାନ ବି ନାଇଁ ହେବାର୍, ବାକି ଶୁଇ ନାଇଁ ହେବ ଘେ ବେଲେ ଆଉ କିଛି କରି ନାଇଁ ହୁଏ। ଟିକେ ଉନ୍ଲି ନେବ ବେଲେ 3, 3:30 ବାଜିବା, ଫେର୍ ବେଲହୁଟା ରାନ୍ଧ। ଆଉ ଇହାଦେ ଫେର୍ ସମକୁ ଖାଇବାର୍କେ ଦେବ, ସବୁ କବାର୍ କରୁଛନ୍ ବେଲେ। ଫେର୍ ଘର୍ ଦୁଆର୍ ରନ୍ଧା ବଢ଼ା ନାଇଁ କହନ, ହେଇଯାଉଛେ କେତେବେଲା ବି କାମ୍ ଟିକେ କରି ନାଇଁ ହେବାର୍ ସିଲେଇ କାମ୍। ବେଲେ ଇଟା ବିକାଲ ବେଲେ ସିଲେଇ ଥିଲି ବ୍ଲାଉଜ୍ଟେ, ତ ଇଟା କାଜ୍ ବଟମ୍ ରହିଯାଇଥିଲା ବେଲେ ଫୋନ୍ କଲେ କି କବାର୍ କାମ୍ ଛାଡ଼ିକରି ଇଟା କରିନଉଛେଁ। ଇଟା ଦେଖୁନ୍, ଡିଜାଇନଟା ଏନ୍ତା ଅଛେ। ହଁ, ହେଟା ଏନ୍ତା ହେଇଛେ। ହଁ। ଏଟା ହାତ୍ ଡିଜାଇନ୍ ଦେଖ। ହଁ, ହଁ। ଚାଲୁନ୍, ମୁଇଁ କାଜ୍ ବଟମ୍ କରି ସାରସି, ଆଉ ଫେର୍ ଆପଣମାନଙ୍କ ସାଙ୍ଗେ ବାକିଟା ସେୟାର କରମି। ତ ଦେଖୁନ୍, ଇଟା ଆମେ ସେ ଘର୍ ଧସକେଇଛୁଁ। ଆମର୍ ମାଟିର୍ ଘର୍ ପଖରେ ଥିଲାନ ବେଲେ ଧସକେଇଛୁଁ ସେଟାକେ, ରନ୍ଧା ଘର ମହାପ୍ରଭୁ ଘର୍ ଟିକେ ବନାମୁ ବୋଲି ଭାବିଛୁଁ। ଆଉ ଇଟା ଦେଖୁନ୍, ମୋର୍ ବାପା ଘରେ ଇଟା ସେ ଟେକର୍ କାଣା କି, ଟେକର୍ ଘୁଡ଼ା କହେସନ୍ ପରେ, ବାକି ମହୁ ଯେନ୍ ବାହାରସି, ସେଟା ଆମର୍ ହେ କାନ୍ଥିରେ ବାହାରୁଥିଲା ତଲେ, ତ ହେଟା ବାହାର୍ କରୁଥିଲି। ଆଉ ପୁରା ମାନେ କହନ, ପୁରା କେଡ଼େ ଗିନେ ମହୁ ହେଇଛେ ବି ହେବାଟା, ଚିପି କରି ରଖିଛୁଁ। ପୁରା କେଥିନି ମହୁ ବାହାରଲା। ତ ଇନୁ ମୋର୍ ପୁଚୁ ବି କବାର୍ କରି ଲାଗୁଛେ। ଆଉ ଇଟା ଦେଖୁନ୍, ମୋର୍ କାମ୍ କବା ଦେଖିକରି ମୋର୍ ମା ନାଇଁ ବି ପାରବାର୍, ଆଉ ଇଟା ଝୁଲେର୍ ବାଛି ଲାଗୁଥିଲା। ଝୁଲେର୍‌କେ ଦେ କାଟି ନଉଥିସି ବେଲା। ଦେଖୁନ୍, ଇଟା ତାର୍ ହାତ୍ ଏନ୍ତା ହିଁ ଆଏସି, ହେଥିର୍ଲାଗି ସେ କିଛି କାମ୍ ନାଇଁ ପାରେ। ଦେଖୁନ୍ ତ, ବୁଝନି ହାତ୍‌ଟା ହେଟା ଧର୍ମି ବୋଲଛେ ଛାଟ୍ କରି, ସେ ଡେବ୍ରି ହାତେ ଯେନ୍ତା ହେଇଛେ ତ ହାତ୍‌ଟା ହେନ୍ତା ପୁରା କମଟୁ ହେଇଯାଉଛେ। କେନ୍ସି ସୋଜ୍ ବେଲେ ଛାଡ଼ଥିବା, କେନ୍ସି ଜିନିଷ୍ଟେ ଧର୍ମି ବେଲେ ହେନ୍ତା ଦେଖୁନ୍ ହେଇଯାଏସି। କାଣା କହେବ, କେତେ ଖରାପ୍ ଲାଗ୍ସି ଦେଖିକରି। ବାକି କରୁଛେ ମୋର୍ ମା। ଦେଖୁନ୍ ଇଟା। ଇଟା ଦେଖୁନ୍, ବାସି ବଢ଼ା ହେଇଛେ। ଇଟା ଭେଣି ପାତଲ୍‌ଘଣ୍ଟା। ନୁନ୍ ଦେମା। ଇଟା ଗୁଟେ ତପଲା, ଯୁଡ଼େ ବାସି। ମାନେ ଏଥର ଖେଇ ଆସ କହୁଛୁଁ, ଇଟା 10 ଟାଇମ୍ ହେଲାନ, 10 ବାଜିଗଲାନ। ମାନେ ଇଟା ଖାଇନିଅ କହୁଛୁଁ, ରହ ଟିକେ ବୋଲୁଛନ୍ ସେମାନେ। ଏଇଟା ମୁଇଁ ଚଉଲ୍ ଚୁଲା ଲଗେଇ ଦେଇଛେନ। ଘର୍ ଦୁଆର୍ ପଡ଼ିଛେ ତ ବନ୍ଧାମି ଯାଉଛେଁ, ଜବଡ଼ା ଫେକ୍‌ମି। ତାପରେ ବନ୍ଧା ଚତରା କରିନେଲି, ଆଉ ମୁଇଁ ବେଲାନି ଏକା ରନ୍ଧା ବଢ଼ା ସବୁ କରିନେଇଛେଁ ଏଇଟା। ଦେଖୁନ୍, ଭାଜି ଶାଗ୍ କରିଦେମି, ତ ସେ ଚାଉଲ୍ ଏଛେନ୍ ଦେଇନଉଛେଁ ଏଇଟା। କରିଦେମି ନା ରାନ୍ଧେ କହୁନ୍ ତ, ଏଇଟା ପାତଲ୍‌ଘଣ୍ଟା ଗୁଟେ ଦେଇନେଲି। ଆଉ ତାପରେ ଶାଗ୍‌ଟେ ଦେଇନେମା, ଖରଡ଼ିମି। ଖରଡ଼ିଲେ ଭଲ୍ ଲାଗ୍ସି, ରାନ୍ଧଲେ ବି ବଢ଼ିଆ ଲାଗ୍ସି। ବାକି ରାନ୍ଧିଥିଲୁ ଏଇଟା, ଭାଜି ଶାଗ୍ ଆମର୍‌ଟା ହେଇଥିଲା ବେଲେ ଏଇଟା ହାଟୁ ଘିନି ଆନିଛନ୍ ମୋର୍ ବାପା। ଗୁରୁବାରୁ ହାଟୁ, ଗୁରୁବାର ଦିନ ହାଟ ବସେ ପାଖରେ, ସେ ହାଟୁ ଏଇଟା ଆନିଛନ୍। ଏଟା ପାତଲ୍‌ଘଣ୍ଟା ଦେଇକି ତାପରେ ଭାଜି ଶାଗ୍‌କେ ଦେଇନେମି। ପାତଲ୍‌ଘଣ୍ଟା ଟିକେ ଟିକେ ବିଲେଇ ନେମି। ଆଉ ତାପରେ ଭାଜି ଶାଗ୍‌କେ ଦେଇନେମା। ଭାଜି ଶାଗ୍ କରିଦେମି ଆଉ ଝୁଲେର୍ ହେଡ଼ୁଆ କରି ରାନ୍ଧମି, ସୋର୍ଷ ବେସର ଦେଇକରି। କର୍ଲା ଭଜା ଅଛି, କର୍ଲା ଭଜା ଭାଜ୍ମି। ଏଇଟା ଭାଜି ଶାଗ୍‌କେ ଦେଇନେଲି। ଭାଜି ଶାଗ୍, କର୍ଲା ଭଜା, ଏନ୍ତାଟା ମୋର୍ ବାପା ଯେହେନ୍ ବି ଦେଖିଲେ ନାଇଁ ଛାଡ଼ନ୍। ଆଉ କର୍ଲାକେ ତ ନାଇଁ କହୁନ, ପୁରା ଗୁରୁବାର, ସେ ଗୁରୁବାର ଦିନ ନାଇଁ ଖାନ୍ କହେସନ୍, ତ ସେଟାକେ ନାଇଁ ମାନନ୍। ଯେତେବେଲେ ଆନ୍ବେ ସେତେବେଲେ ଭାଜ୍ଲେ ଯାଏ। ରାତି ବି ଆମେ କର୍ଲା ଭଜା ଖାଇନେସୁଁ, ରାତି ସେଟାକେ ନାଇଁ ଖାନ୍ କହେସନ୍। ବାକି ମୋର୍ ବାପା ଖାଏସନ୍, ତାକର୍ ଲାଗି ହେଲେ ଯୁଡ଼େ ଭାଜି ଦେସୁଁ ଆମେ କର୍ଲାକେ। ଏଟା ଭାଜି ଶାଗ୍ ନୁନ୍ ଟିକେ ଦେଇନେଲି ଦେଖୁନ୍, ଆଉ ଏଟା ଟିକେ ଖାପି ନେମା ଭାଜି ଶାଗ୍ ଟିକେ। ତାପରେ ସେଟା ହେଇସାରିଲା ପରେ ଭାଜି ଶାଗ୍ ହେଇଯିବା। ଆଉ ଏଟା ଗ୍ୟାସ୍‌ରେ ଶାଗ୍ ବସେଇ ନେଇଥିଲି, ଆଉ ଇଆଡ଼େ ହିଟର୍‌ରେ ଏଟା କର୍ଲା ଭାଜୁଥିଲି। ଦେଖୁନ୍, ଏଟା କର୍ଲା ଭଜା ବସେଇଛେଁ। 11, 11:30 ହେଇଯାଇଥିଲା କେନ୍ ବେଲେ, ଦୁହି ଆଡ଼କେ କରିନଉଛେଁ। ଦୁଇ ଆଡ଼କେ ଘେ ଦେଖୁଛେଁ। କର୍ଲା ଭଜା ଇଆଡ଼କେ ସିଆଡ଼କେ ଭାଜିସା। ତ କର୍ଲା ଭଜା ଘେ ଲାଗ୍ବା ଦେଖୁନ୍ ଇଟା। ଘେ ଘେ ଖାପି ଖାପି କର୍ଲାକେ କାଟୁଥିବ ବେଲେ ଯେ। ଆମରଟା କର୍ଲା ଭଜାକେ ଝୁରି ଶିକା ଯେନ୍ତା ଯେତେବେଲେ ଆନ୍ଲେ। କର୍ଲା ହେଇଗଲା ନ, ଦେଖୁନ୍ ଇଟା। କରସନ୍। ଭାଜି ଶାଗ୍ ଟିକେ ହେବା, ଦେଖୁନ୍। ଭାଜି ଶାଗ୍ ବସେଇନେଇଛେଁ ଗ୍ୟାସ୍ ରେ ଇଆଡ଼କେ, ଆଉ ଏଟା ହିଟର୍ ରେ କର୍ଲା ଭାଜୁଛେଁ। କେଁ କରବ, କେତେ ବେଲା ବି କାମ୍ ନାଇଁ ସରବାର୍, କେନ୍ଟା ଘେ କରମି ବୋଲେ କିଏ ଗୁଟେ ଆସିଯିବା ତ କୁନୁଆ ଫେର୍ କୁନୁଆ ଶୁଖା ଘେ ଲାଗିଗଲା। ଏନ୍ତା ହଉଛେ ମୋର୍ କାମ୍। କେତେ ବେଲା ମୁଇଁ କାମ୍ ଉସରି ନାଇଁ ପାରବାର୍ ନା ସାରି ନାଇଁ ପାରବାର୍। 11:30 ହେଇଗଲାନ, ରାନ୍ଧି ନାଇଁ ସାରେ। ମୋର୍ ମା'କେ ଗୁଧାମି, ଫେର୍ ବାବୁକେ ଗୁଧାମି, ମତେ ତ ନାଇଁ କହନ କେତେ ଟାଇମ୍ ଲାଗ୍ବା ଯେ। ହେଇଗଲାନ ଏଟା ଭାଜି ଶାଗ୍। ଭାଜି ଶାଗ୍ ହେଲା ପରେ ତାପରେ ଝୁଲେର୍ ଆଉ ହେଣ୍ଡୁଆ କରି ସୋର୍ଷ ବେସାରେ ରାନ୍ଧମି। ଶୁଖା ଶୁଖା ତୁନ୍ ତ ଭାତ୍ କରିନି, ସରି, ପଖାଲ୍ କରିନେଇଛେଁ। ଭାତ୍ ହେନ୍ତା ଦେର୍ ରାନ୍ଧଲେ ଭାତ୍ କରସି, ବାକି ଶୁଖା ତୁନ୍ ହେଇଛେ ସବୁବେଲେ ପଖାଲ୍ କରିନେଇଛେଁ। ତ ଭାଜି ଶାଗ୍କେ ଉଲ୍ଚି ନେସି ଆଉ ରାନ୍ଧସି ସେ ଝୁଲେର୍ ହେଣ୍ଡୁଆ। ଏଟା ଦେଖୁନ୍, ହେଣ୍ଡୁଆ ଭାଜି ନଉଛେ, କେନ୍ତା ଚର୍ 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 ଫୁଟୁଛେ। ଏଇଟା ଭଲ୍ କରି ଫୁଟି ସାରିଲା ପରେ, ଫେର୍ ହେଣ୍ଡୁଆ ଟିକେ ଭାଜି ହେଇ ସାରିଲା ପରେ ଝୁଲେର୍ ଦେମି। ତ ଦେଖୁନ୍, ହେଣ୍ଡୁଆ ଭାଜି ହେଇଗଲା। ଝୁଲେର୍କେ ବି ଦେଇଦେଇଛେଁ। ସାଙ୍ଗେ ଘାଏ ସତଲି ଦେମି, ତାପରେ ବେସାର୍କେ ଦେମି। ଉଲ୍ଚି କରି ବି ବେସାର୍ ଦେସନ୍, ବାକି କେତେ ଉଲ୍ଚି ଆଉ ନାଇଁ ଉଲ୍ଚି, ଏନ୍ତେ ହିଁ ଦେମି। ଘାଟି ଘାଟି ନେଲି। ଆଉ ଟିକେ ସିଧା ସିଧା ହେଇ ବସଲାନ, ଟିକେ। ଆଉ ଫିର୍ ଘାଟି ନେମା, ଭଲ୍ କରି ହେଲା ଯାକ ଭଲ୍ ଲାଗ୍ସି। ଆଉ ଏବେ ସୁଧା ହେଇଗଲା, ତାପରେ ମସଲା ଦେଇ ନଉଛେଁ। ସୋର୍ଷ ମସଲା ଦେଖୁନ୍, ହଲ୍ଦି ଆଉ ସୋର୍ଷ ମସଲା। ଏଟା ଟିକେ ଦେଇ ନଉଛେଁ। ପାଏନ୍ ଟିକେ ଭଲ୍ କରି ଦେଇନେମା, ସିଝବା। ଝୁଲେର୍ ଟିକେ ଭରକସ୍ ଲାଗ୍ସି ବେଲେ। ଭରକସ୍ ବୋଲେ ତ ନୂଆ ଝୁଲେର୍ଟା ତାର୍ମାନେ ପୋଟ୍ ପୋଟ୍ ହେଇଥିସି ନା। ଟିକେ ପତଳା ଝୁଲେର୍ ହେଇଗଲେ ତାପରେ ତ ସୁଜ୍ ସନ୍ତରି ଦେବ ବେଲେ ବି ହେଇଯାଏସି। ତ ଏଇଟା ହେନ୍ତା ଫେଟା ଫେଟା ଥିଲା, ମତେ ଲାଗ୍ଲା ଟିକେ, ତ ପାଏନ୍ ଟିକେ ଜହ ଦେଇଦେଇଛେଁ। ଆଉ ହେଟା ଲଟର୍ ପଟର୍ କର୍ମି ବୋଲି ଭାବିଥିଲି, ବାକି ଗ୍ୟାସ୍କେ ବନ୍ଦ କରିନେଲି, ସରି, ହିଟର୍କେ ବନ୍ଦ କରିନେଲି ବେଲେ ସେ ହିଟର୍ର ସେଥିନ୍ ଫେର୍ ଘେ ଶୁଖିଗଲା। ଲଟର୍ ପଟର୍ ଥେଇ ଦେଇଥିଲି, ବାକି ଶୁଖି ହଟିଗଲା, ଶୁଖା ହେଇଗଲା। ଫେର୍ ବି କିଛି ନି, ଭଲ୍ ଲାଗୁଥିଲା। ଆଉ ଏଇଟା ଦେଖୁନ୍, ସବୁ ଖାନା ପିନା ସାରି କରି ବାବୁକେ ଶୁଏଇ ଶୁଆ ଦେଖିଲି, ସେ ନାଇଁ ଶୁଇଲା କହୁନ୍ ତ ସେ ଘର୍ ଯେନ୍ କାମ୍ କରୁଛନ୍, ସେନୁ କବାର୍ କର୍ମି କହେଲା, ପଲେଇ ଆଏଲା। ବେଲେ ମୁଇଁ ଏକ୍ଲା ଆଉ ନାଇଁ ଶୁଇ ପାରଲି ନା, ଶୁଇ ଦେଖିଲି। ତାପରେ ଫେର୍ ମିଟିଂ ଅଛି କହିକରି ଉଠିଗଲି। ମିଟିଂ ଯାଇଥିଲି 3:30 ବଜେ ଆଡ଼େ। ତ ମିଟିଂନୁ ଆସ୍ଲା ପରେ ଏଇଟା ରାତିର ଲାଗି ରୁଟି କରିନେମା ବଏଲୁ, ଏଇଟା ରୁଟି କରିନଉଛୁଁ। ଆଲୁକେ ବସେଇ ନେଇଥିଲି କହୁନ୍ ତ, ଆଲୁ ପାତଲ୍ଘଟା କର୍ବାର୍ ଲାଗି ସିଝେଇ ନେଇଥିଲି। ଆଉ ମୋର୍ ମା'କେ ଦେଖିବୁ ନ କହିଥିଲି। ହିଟର୍କେ ଟିକେ ବନ୍ଦ କରିନେବୁ ଆଲୁ ସିଝିଲେ ବଏଲି, ସେ ଉହ୍ଲେଇ ଉହ୍ଲା ତ ନାଇଁ ପାରେ ଡେବ୍ରି ହାତେ। ବେଲେ ତାହାକେ ସିଝି ସାରିଲା ପରେ ବନ୍ଦ କରିନେଇଥିବୁ ହିଟର୍କେ ନ କହେଲି। ମୁଇଁ ଗଲି ମିଟିଂ। ସେଟା ବି ଘେ ନାଇଁ ଯିବାର୍ ନାଇଁ କର୍ବ ବେଲେ, ଇ ଲୋକ୍ ନାଇଁ ଗଲେ କିନି ତାମାନେ ମାନେ କେହି ଆମର୍ ଗାଁରେ କହୁନ୍ ତ ଗ୍ରୁପ୍ ପାର୍ଟି ମାନେ ଧକ୍ ହିଁ ନାଇଁ କର୍ବା। ତ ଇ ଲୋକ୍ ଯାଇକରି ପଏସା ଭର ବୋଲେ, ଇ ଲୋକ୍ ଉଖରାଲା ଆମେ ତାର୍ ଉଖରାଲେ ଯାଇ ତାପରେ ଯେ ପଏସା ଭରସନ୍, ସେଥିର୍ ଗୁଟେ ମୋର୍ କେଡ଼ନି ଟେନସନ୍ ଏ। ଏଇଟା ଦେଖୁନ୍, ମୁଇଁ ଏଇଟା ରୁଟି କରିନଉଛେଁ। ଏଛେ ଉପର୍ ବେଲି ବି ଭାତ୍ ଖାନା ହେଇଛେ। ସେ ଆମର୍ ବାବୁଟା କଲେଜ୍ ଯାଇଥିଲା ତ 3 ବଜେ ଆସ୍ଲା। ସେ ବେଲିଆ ଖେଇଛେ। ଆଉ ମୋର୍ ବାପା ତ ଡେଲି ରାତି ରୁଟି କରିକି ଦେଲେ ଖେଇନେତି, ବାକି ମୁଇଁ ନାଇଁ ପାରବାର୍ ବୋଲିକରି ରୁଟି ଆଉ ଭାତ୍ ରାନ୍ଧି ନାଇଁ ହେବାର୍ ନ। ମତେ ତ ଘାଏ ବି ଫୁରସତ୍ ନାଇଁ ହେବାର୍, ତ ନାଇଁ ବନାବାର୍। ଏଇଟା ତାପରେ ମୁଇଁ ରୁଟି ବନଉଥିଲି ଆଉ ତାପରେ ମୋର୍ ଜାନବାର୍ ଆସ୍ଲା। ମୁଇଁ ବନାମି ମା, ମୁଇଁ ବନାମି ଦିଅ କହେଲା। ତ ଦେଖୁନ୍ ମୋର୍ ଜାନବାର୍ କେନ୍ତା ରୁଟି ତ ଫ୍ରେଣ୍ଡ ଦେଖ, ଆମର୍ ବାବୁ କେନ୍ତା ରୁଟି ବେଲୁଛେ। ଆର୍ ବାବୁ ରୁଟି ଜହ ମିଠା ଲାଗୁଥିଲା, କିଏ କିଏ ଖାଇବ ବୋଇଲେ ଆସ। ଦେଖୁନ୍ ଇଟା। କାଣା କରୁଛ? କେନ୍ତା ଲଟକି ଗଲା ଦେଖ, ଅଟା ନାଇଁ ଦେଲୁ। କେନ୍ତା ରୁଟି କରୁଛୁଁ, ଦେଖ, ଆଣିଛ। ଆଉ ମୁଇଁ ତା କିନ୍ଦ୍ରି କିନ୍ଦ୍ରି ରୁଟି ବେଲା ହଉଛେ। କିନ୍ଦ୍ରି କିନ୍ଦ୍ରି ରୁଟି ବେଲା ହଉଛେ। କି ଯେ ଗୋଲ୍ ନାଇଁ ହେଲା ଯେ। ଦେଖ, ଦେଖ, ଦେଖ। ଦେନି। କେନ୍ତା? ଇଏ, ତୋର୍ ସାଙ୍ଗମାନେ କାଁ ବଲବେ? ଲିପନ୍ ନାଇଁ ଜାନନ୍ ରୁଟି ବନଉଛେ, ନାଇଁ କହ? ଦେଖ ଗାଇସ୍, ଇଟା ଫାଲ୍ ହେଇଗଲା। ଇଟା ଫାଲ୍ ହେଇଗଲା ଯେ କରିନୁ ବେଲେ କେନ୍ତା କରି କରୁ ବେଲେ କରୁଛୁ। ରୁଟି କେବେ ନୁ ବୁତା କରୁଛନ୍। ହେଥିଲାଗି ଆମେ ଗୁଟେ କରିନୁ ବେଲେ କରୁଛୁ। ଦେଖିକରି କହ। ମୋର୍ ମମି ଗାଁ ଯାଇଛନ୍, ମୋର୍ ମମି ଥିଲେ ରୁଟି ଦେସନ୍, ହେଲା। ମୋର୍ ମାଇ ଆଉ ଯାଇଛେ। ମୋର୍ ମାଇ ଆଉ ମୋର୍ ମାମୁ। ମତେ ଥିଲେ ରୁଟି ଦେସନ୍। ମତେ ଥିଲେ ରୁଟି ଦେସନ୍। ନାଇନ ତାମାନେ। ଆମେ ନାନ ବେଲେ ହେଥିଲାଗି ବି ମୋର୍ ମାମା ଘରେ ଅଛନ୍। ହେଥିଲାଗି ମୁଇଁ ଏକଲା ଘରେ ଅଛେଁ। ଦେଖୁନ୍, ଇଟା ମୋର୍ ବାବୁ ରୁଟି ବନଉଛେ ଆଉ ମୋର୍ ବାପା ଇଟା ରୁଟି ସେକୁଛନ୍। ଆଜ୍ ଯୁଡ଼େ ନୂଆ ନୂଆ ରନ୍ଧ୍ୟା ମୋର୍ ରନ୍ଧା ଘରେ। ତ ଦେଖୁନ୍ ଇଟା, ଚାଲ ମୁଇଁ କର୍ମି ବଲି ଏଟା ଫେର୍ ପଲାଲି। ରୁଟି ମୁଇଁ ବେଲୁଥିଲି ତ ହେଟା ସେକି ଲାଗୁଥିଲି ତାର୍ ମାନେ। ତ ଆପଣମାନଙ୍କୁ ଆମର୍ ଭିଡିଓଟା କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟରେ କହେବେ। ରହୁଛେଁ।